ଆମର ଗ୍ରାମ ପଞ୍ଚାୟତରେ ମଦଟା ବେଆଇନ ହିସାବରେ ଚାଲିଛେ। ପ୍ରକୃତରେ ଆଜ୍ଞା, ଆମର ଭୁସଲାଟ ପଞ୍ଚାୟତରେ ଯେନ୍ ବେଆଇନ ହିସାବରେ ନିଶା ଦ୍ରବ୍ୟ ମାନଙ୍କୁ ଯେନ୍ ବେପାର କରୁଛନ୍ ଲୋକ, ଆମର ସମାଜ ପ୍ରତି ବହୁତ ମାନେ ଅପ୍ରଭ ହିସାବରେ ସେଟା ଗୁଟେ ଚାଲିଛେ, ଯେନ୍ଟା କି ମା ମାନେ ଏକତ୍ରିତ ହେଇକରି, SHG ମା ମାନେ ଖାସ କରି ସମସ୍ତେ ନିଜର ମାନେ ସମାଜକୁ କେନ୍ତା କରି ଭଲ୍ ହିସାବରେ ଆଗକେ ଚଲାବାର୍ ଲାଗି, ତାଙ୍କର ସମାଜରେ ଘର ଘର ଭିତରେ ଯେନ୍ ଝଗଡ଼ା ମାନେ ହଉଛେ, ନିଶା ଦ୍ରବ୍ୟ କରି କରି ଯେନ୍ ଲୋକମାନେ ଯାଇକରି ଘରେ ଗଣ୍ଡଗୋଳ ମାନେ କରୁଛନ୍, ସେ ପ୍ରତି ମାନେ ଗୁଟେ ଦୃଢ଼ତା ମାନେ ଆଶା ବିଶ୍ୱାସ ରଖିଛନ୍ ଯେ ଆମର କେନ୍ତା କରି ନିଶା ଦ୍ରବ୍ୟଟା ବନ୍ଦ କରାଯିବା। ଆମର ପଞ୍ଚାୟତରେ ପୁରା ଗାଁ ସାରାରେ କେନ୍ତା କରି ନିଶା ଦ୍ରବ୍ୟ ଯେନ୍ ବେଆଇନ ହିସାବରେ ବିକ୍ରି କରୁଛନ୍, ସେଟା ବନ୍ଦ କରବାର୍ ଲାଗି ଏକା ଗୋଟେ ପ୍ରୟାସ କରି କରି ମା ମାନେ ଆଜି ବାହାରିକି ମତେ ବି ଗୋଟେ ଲିଖିତ ଅଭିଯୋଗ ଦେଲେ, ସରପଞ୍ଚ ଆଜ୍ଞା, ଆପଣ ବି ଚାଲନ୍ତୁ, ଆର୍ ଆମର ହିସାବରେ ଗାଁ ପଞ୍ଚାୟତକୁ କେନ୍ତା କରି ଭଲ୍ କରି ନିଶାରୁ ମୁକ୍ତ କରିପାରମା, ସେ ବିଷୟରେ ସେମାନେ ଚର୍ଚ୍ଚା କରି କରି ଗୋଟେ ଥାନାର ଦ୍ୱାରସ୍ଥ ହେଇକରି, ଆମର ଏକ୍ସାଇଜ ଦ୍ୱାରସ୍ଥ ହେଇକରି ଆମେ ସମସ୍ତଙ୍କୁ ଗୋଟେ ଗୋଟେ ଲେଖା ଦାବି ପତ୍ରଟା ଦେଇଛୁଁ। ଆମେ ଭୁସଲା ଗାଁରୁ ଆସିଛୁଁ। ଆମେ ଥାନାକେ ଆସିଛୁଁ, ଆମେ ମଦ ବନ୍ଦ କରବାର୍ ଲାଗି। ମଦ ଯେନ୍ଟା ଚଲୁଛେ ଆମର୍ ଗାଁରେ, 8ଟା 10ଟା ଘରେ ଯେନ୍ ବିକୁଛନ୍, ସେଥିଲାଗି ଆମର୍ ପୁଅ ମନୁଷ୍ ମାନେ ସବ୍ ବର୍ବାଦ୍ ହେଇଗଲେନ। କାଁ କାଜେ ବେଲେ ମନୁଷ୍ ମାନଙ୍କର ତ ଯେନ୍ତା କରି ବି ଆମେ ଏତ୍କି ଦିନ ଯେନ୍ତା କରି ବି ରହିକରି ତାକର୍ ହେଟା କନୁ ନା, ଛୁଆ ମନକେ ଏଭେ ରଖି ନାଇଁ ହେବାର୍ ନା। ପଢ଼ା ଛୁଆ ମାନଙ୍କର ତାକର୍ ବୟସ୍ ନାଇଁ ହେବାର୍, ଲେକିନ୍ ମଦ ପିଉଛନ୍, ଗଞ୍ଜେଇ ଖାଉଛନ୍, ସଟା ଖେଲୁଛନ୍, ମା ବୁଆର୍ ଭାଷା ନାଇଁ ବୁଝବାର୍ ନା, ମା ବୁଆର୍ କଥା ନାଇଁ ମାନବାର୍ ନା। ସେଥିଲାଗି ଆମେ ଆଜ୍ଞା ପାଖକୁ ଆସିଛୁ। ଆଗକେ କାଣା କରବ? ଆଗକେ କରମୁ ଆମେ ଆଜ୍ଞା, ଯଦି ଆଜ୍ଞା ମାନେ ଆମକେ ସାହାଯ୍ୟ ନାଇଁ କଲେ ଆମେ କେନେ ବି ଯିମୁ? ଆମର୍ ପୁଅ ଝିଅ, ଆମର୍ ତ ଲାଇଫ୍ ବନାବାର ଅଛି। ଆମର୍ ଲାଇଫ୍ରେ କିଛି ନାଇଁ ହେଇ ପାରଲା, ମନୁଷ୍ କେ ତ ଆମେ ନାଇଁ କରିପାରନୁ କିଛି, ତ ଆମର୍ ପୁଅ ଝିଅ ତ ଲାଇଫ୍ କେ ବର୍ବାଦ ନାଇଁ କରୁ ଆଜ୍ଞା ଆମେ। ସେଥିଲାଗି ଆମେ ଆମର୍ ଦ୍ୱାରା ଯାହାଟା ହେଇପାରିଲେ ଆମେ ସେଟା କରମୁ, ଆମେ ନାଇଁ ଛାଡ଼ି ଦଉ ଅଧା।